ପାଇନାପଲ୍ ଫ୍ଲେଭରର ମିଣ୍ଟ ଏଇଟା ମୋଜିଟୋ। ତମ ନାଁ କାଣା? ସହଦେବ। ପହଲା ଲେମୁ କେଁ? ଲେମୁ ଇଆଡ଼ୁ। ଷ୍ଟାଇଲରେ। ଇଟା ଆମର୍ ଇ ଭାଷାରେ କାଁ ବୋଲସୁଁ କି? ପୁଦନା। ପୁଦନା ପତର୍। ପୁଦନା ପତର୍ ଇଟା ନାଇଁ କେଁ? ତାପରେ କାଣା, ବିଟ୍ ନୁନ୍? ହେଟା କାଣା? ଶିରା। ଶିରା। ଇଟା ସବୁ ଟ୍ରେନିଂ ନେଇଛ କେଁ? ସବୁ, ହଁ, ଆଗରୁ ଜାନେ ନା ସବୁ। ଇଟା ସେଟା ମାନେ କାଁ ଯେ? ଇଟା କାଏଁ ତିଆରି ହେସି? ସ୍ପ୍ରାଇଟ୍ ଆର୍ ପାନି। ନାଇଁ, ନାଇଁ, ଆର୍ ଗୁଟେ ଯେନ୍ ସେ ଗ୍ୟାସ୍ ଦେଇକରି ବନାସନ୍। ସୋଡ଼ା। ସୋଡ଼ା। ପାନି। ମସଲା। କାଣା ହେଟା? ସୋଡ଼ା। ସୋଡ଼ା। ଡିଜାଇନ୍ ଲାଗି ନାଇଁ, ଡେକୋରେସନ୍। ଭିତରେ ପକେଇ ଦେଇଛନ୍, ଭିଡିଓ କର୍ମା ବେଲେ ସେଟା ଭିତରେ ପକେଇ ଦେଇଛନ୍। ଧର। ଏଟା ମୋରଟା କାଣା କି ସ୍ପ୍ରାଇଟ୍ ମସଲା। ସାଦା ପାନି ଦିଅ ତ ପିଇମି। କେନ୍ତା ଅଛି? ପାଇନାପଲ୍ ଫ୍ଲେଭର। କେନ୍ତା ଅଛି? ପିଅ। ପିଅ ହେଟା। କେନ୍ତା ଅଛି? କେନ୍ତା ଅଛି କହ। ହେଁ? କେନ୍ ପାକେଟା କରବାର ବଢ଼ିଆ ଲାଗୁଛେ। ପାଇନାପଲ୍ ଫ୍ଲେଭର। ଅଫିସ ପାଖେ। ଇଟା ଦେଖିପାରୁଥିବେ ବରଗଡ଼ର ଇଟା ଫୁଡ୍ କୋର୍ଟ। ବ୍ୟାଚଲର ମାନକର୍ ଲାଗି, ଷ୍ଟୁଡେଣ୍ଟ ଫୁଡେଣ୍ଟ ମାନକର୍ ଲାଗି ବହୁତ ବଢ଼ିଆ ସବୁ ଅଛି ଇନ, ମୋମୋଜ ଫୋମୋଜ, ଚାଟ୍, ଅଲ୍ ଟୋଟାଲ। ହଁ, ଦେଖିନେମା କେନ୍ତା କେନ୍ତା ଅଛି। କେନ୍ ପାଖେ ଅଛି। ତ ଯେନ୍ଟା ବଡ଼ା ପାଓ, ମୋର୍ ଫେଭରାଇଟ୍ ବଡ଼ା ପାଓ ଏଇଟା ଧରଲି, ଦେଖିପାରୁଛ। ଆଉ ଛେନା, ଆଉ ଏଇଟା, ଆଉ ଆମର ଏଇଟା ପୋଡ଼ପିଠା। ଘରକେ ଯାଇକରି ମୁଇଁ ଦେଖଉଛେଁ। ହେ, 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 ହେ। କାଇଁ ଏଟା? ଭଉଣୀର ଛୁଆ ବିକାଶରେ ପଢୁଛେ, +2 ଏଟା ସେକେଣ୍ଡ ଇୟର। ଏଟା ବରଗଡ଼ ଟାଉନ୍। ପପକର୍ନ ଫପକର୍ନ ବାହାରେ ଯିଏ ଘିନିକିରି ଖାଇ ପାରବା ବୋଇଲେ। ଏଟା ଓମେନ୍ସ କଲେଜ ଦେଖିପାରୁଥିବେ, ପାର୍ବତୀ ଗିରି କଲେଜ ନାଁରେ ଯେନ୍ଟା ହେଇଛେ ବୋଇଲେ। ଏଟା ଗାଡ଼ି ରଖବାର୍ ଜାଗା, ଏଟା ଗାଡ଼ି ମଟର ରଖିକରି ଭିତରକେ ଯେନ୍ ମାନେ ବି ଆସି ପାରବେ। ହେଟା ଜଲବା ହେଟା ଫୁଡ୍ କୋର୍ଟ ଯେନ୍। ରଖବେ, ମୋର୍ ଗାଡ଼ି ଯେନ୍ଟା ଥୋଇଥିଲି ବୋଇଲେ ଦେଖିପାରୁଥିବେ। ଏଫାଲ ବି, ଏଫାଲ ବି। ତ ପେଟ୍ରୋଲ ଯେହେତୁ ଦେଖୁନ୍ କମ୍ କମ୍ ଅଛେ, ମିଟ୍ ମିଟ୍ କରବା ଇହାଦେ ଗୁଟେ ଖୁଣ୍ଟି। ତ ପେଟ୍ରୋଲ ଟିକେ ଭରିନୁ, ଏଟା ବରଗଡ଼ ଗାନ୍ଧୀ ଛକର। ଆଉ ଲୋକେସନ୍ ଚେକ୍ କରୁନ୍, ଇଟା ନୂଆ ରିପେୟାର ହଉଛେ। ଆର୍ ଯିମା। ଜୟ ମା କାଲୀ। ଜୁମ୍ କଲି ନାଇଁ। ଆମର୍ କୋଶଲ ଗୀତର କିଛି ଅଂଶ ଏନ ବି ସୁଟିଂ ହେଇଥିଲା। କାଲୀ ମନ୍ଦିର ଛକ୍ ଯେନ୍ଟା ମିନି ଷ୍ଟାଡିୟମ ପାଖେ। ଏଟା ଭିଡ଼ ଭାଡ଼ ରହୁଛେ ଏଇ ଜାଗାଟା। ଏଟା ପଛେ ଭିଡ଼ ଭାଡ଼ ଦେଖିପାରୁଥିବେ। ଏଇ ଜାଗାଟା ଭିଡ଼ ଭାଡ଼ ରହୁଛେ ପ୍ରାୟ। ଆମର୍ କାଲୀ ମନ୍ଦିର ଛକ୍ ନୁ ଆଗକେ ଏଟା ଯେନ୍ଟା ଷ୍ଟୁଡେଣ୍ଟ ମାନେ ବି କୋଚିଂ ସେଣ୍ଟର ଅଛେ, ଷ୍ଟୁଡେଣ୍ଟ ମାନେ ରହୁଛନ୍, ହଷ୍ଟେଲ ମାନେ ଅଛେ, ସେଥିର୍ଲାଗି ଭିଡ଼ ଭାଡ଼ ଟିକେ ରହୁଛେ। ତାପରେ ଇହାଦେ ଫାଷ୍ଟଫୁଡ ଦୁକାନ ମାନେ ରୋଡ ତରା ସାଇଡ୍ ମାନକୁ ବେଲେ ଜାମ୍ ହେଇଯାଉଛେ, ପିଲାମାନେ ଖାନା ପିନା କରୁଛନ୍ ସେଥିର୍ଲାଗି ବୋଲି। ଏ ଆମର୍ ଭେଡ଼େନ ରୋଡକେ ଯାଉଛୁଁ। ଏ ଡେବ୍ରି ଆଡ଼େ ଯେନ୍ଟା ରୋଡ, ଇଟା ଯିବା ଭେଡ଼େନ ଆଡ଼େ ବାଇପାସ୍ ଏଇଟା। ତାପରେ ଚାଲଲୁ ଭେଡ଼େନ ଆଡ଼କେ। ଟ୍ରେନ୍ ଯାଉଛେ, ଏଇଟା ଉପରେ ଯାଉଛେ ବେଲେ ଲାଗୁଛେ। ଟ୍ରେନ୍ ଯାଉଛେ ଉପରେ, ଦେଖ ହେ। ଇଏ ଟ୍ରେନ୍ର ତଲରଟା। ଯେତେବେଲେ ଦେଖିଲେ ଉଦା, ଟିକେ ବର୍ଷା ହେଲେ ବି। Drainage fail. I love Bargarh. ଇଟା ବାହାରଲୁ ବାହାରକେ। ଇଆଡ଼କେ ଇଟା ଫାଟକ୍ ଇଟା ଯେନ୍ଟା, ଇଟା କାମ ଚାଲି ଯାଇଥିଲେ ବନ୍ଦ ଅଛେ। ଦେଖିପାରୁଥିବେ। ଏଇଟା ରୋଡ, ଇଟା ଫାଟକ୍ ବନ୍ଦ ଅଛେ। ତ ଫାଇନାଲି ଘରକେ ପହଞ୍ଚି ଯାଇଛୁଁ, ଆଉ ପହଞ୍ଚି କରି ଫ୍ରେଶ୍ ଫ୍ରେଶ୍ ହେଇକରି ଯେନ୍ଟା କି ମୋର୍ କପଡ଼ା ଗୁଟେ ଆନିଥିଲି, ସମ୍ବଲପୁରୀ କପଡ଼ାଟେ, ଡିକିରେ ମୋର୍ ରହିଯାଇଛେ, ଯାଏସି ଆନସି, ଆର୍ କାଁ କାଣା ଯେନ୍ ଆନିଛେ ସବୁ ଦେଖାମି, ତାପରେ ଇ ଭିଡିଓକେ ଏଣ୍ଡ କରମି। ମାର ଋଣକୁ କିଏ ବା ଶୁଝି। ଆମର୍ ତଲର୍ ଘର୍ ଯେନ୍ଟା ଏଇଟା ବାହାର କରୁଛେଁ ରହ। ତ କେନ୍ତା ଅଛେ କପଡ଼ା? Pure original, metre 800। ଦେଖାମା, ପଚରାମା କେନ୍ତା ଅଛି? 800। 800 ଟଙ୍କା ମିଟର। ନାଇଁ ଦେ ତୁ ପଇସା। ପିଓର ଅରିଜିନାଲ ସମ୍ବଲପୁରୀ, ମିଟର 800। ଜୟ ପ୍ରଭୁ। ଆଉ ଯେନ୍ଟା କି ମୋର୍ ଫେଭରାଇଟ୍, ପହେଲା ତ ମୁଇଁ ଇଟା ଖାଉଥିଲି, ଡେରି ମିଲ୍କ ଖାଉଥିଲି, ଇହାଦେ ମୁଇଁ କିଟକାଟ ଖାଉଛେଁ। ତ ଦେଖିପାରୁଥିବେ, 45 ଟଙ୍କା ଏଥିରେ ଦାମ। ସେୟାର ଆଣ୍ଡ ସ୍ନେପ୍, ବହୁତ ଟେଷ୍ଟ ଲାଗ୍ସି, ଆଣିଥିଲି ଇଟା। ଆଉ ଆଜି ତ ବାହାରେ ଖାଇଛେଁ, ସେଥିର୍ଲାଗି ମୋର୍ ସବୁ ଖାନା ପିନା ବି ଆଜି ବେଲାଟା ସବୁ ଅଛେ। ତ ଏଇଟା ଦେଖଉଛେଁ କାଣା କାଣା ମୁଇଁ ଆଣିଥିଲି, ବ୍ୟାକ୍ କ୍ୟାମେରାରେ ଦେଖଉଛେଁ ରହ। ତ ଏଇଟା ବଡ଼ା ପାଉ, ଏଇଟା ବଡ଼ା ପାଉ, ଗରମ ଅଛେ ତେଲରେ ଟିକେ ଟିକେ। ପିଆଜ ଫିଆଜ ବି ଦେଇଛେ, ଆଚାର, ଲେମ୍ବୁ ସବୁ ଦେସନ୍ ଏଥି। ବରଗଡ଼ରେ ଯେନେ ଫୁଡ୍ କୋର୍ଟ ଦେଖଉଥିଲି, ସେ ଜାଗାରୁ ହିଁ ଅନା ହେଇଛେ। ବହୁତ ବହୁତ ଟେଷ୍ଟ ଏଇଟା। ଦେଖିପାରୁଥିବେ, ଲେମ୍ବୁ ବି ଦେଇଛେ, ଲେମ୍ବୁ ଏନ୍ତା ସେ ପାଉରେ। ଆର୍ କାଁ ଭାତ ଖାଇବୁ? ଏଇଟା ହଉଛେ ଆମର ପୋଡ଼ପିଠା। ପୋଡ଼ପିଠା ମୋର୍ ଯେନ୍ଟା କି ବହୁତ ଫେଭରାଇଟ୍ ହେ। ବାଃ, ଲାହା ଥିପି ଯାଉଛେ। ସେ ଗୋଟେ ଭଲ୍ ଗ୍ଲାସ୍ଟେ ଆଣିଛେ, ସେ ଆନ୍ ହେଟା ଘରେ। ଆଉ ଗୁଟେ ଜିନିଷ୍ ମୋର୍ ଫେଭରାଇଟ୍ ଯେନ୍ଟା ଖୁଆ, ସେ ଯେନ୍ତି ପାର୍ସଲ କରି ଦେଇଥିଲା, ଟିକେ ପୋଡ଼ି ଯାଇଛେ, ହେଟା ବା। ପୁରା ଅରିଜିନାଲ ଖୁଆ। ତ ବଡ଼ାପାଉର ଯେନ୍ଟା ଆମର୍ ଫେଭରାଇଟ୍ ଚଟନି, ଇଥିର୍ ସବୁ ଟେଷ୍ଟଟା ଇଥିରେ ରହେଲା। ଇଟା ଯେ ଯଦି ଯେନ୍ତା ବନେଇ ଜାନିଥିବା, ତାର୍ ଟେଷ୍ଟ ସେଥିରେ ଅଛେ। ବାଃ! ଇଟାକେ ଏନ୍ତା ବୁଥି ବୁଥି ଖାଇବେ। ହେଲା? ନାଇଁ, ନାଇଁ, ନାଇଁ। ଆଉ ଇଟା ଯେନ୍ଟା ଆମର୍ ଖୁଆ। ଫ୍ରିଜ୍ ନୁ ଭରିନୁ, ପଛେ ଖାଏମା। ସକାଲୁ ଚକେଲ ଟିଫିନ୍ କରାହେଇଥିଲା, ଦେଖିପାରୁଥିବେ, ମୁଇଁ ନାଇଁ ଖାଇ। ତ ପାଉର ଯେନ୍ ଚଟନି ଅଛେ, ସେଥିରେ ବୁଥି ବୁଥି ଖାଏମା। ଇଟା ଏତେ ପରିଶ୍ରମ କରି କରି ଚକେଲଟା କରାହେଇ ଆର୍ ଫିକ୍ମା କେଁ? ଚାହା ଟିକେ ପିମା। ଚକେଲ କାର କାର ଫେଭରାଇଟ୍, କମେଣ୍ଟ କରୁନ୍। ଆଗେ ଯେନ୍ଟା ହେଇଥିଲା ଦେଖିପାରୁଥିବେ, କଙ୍କଡ଼ ଭଜା ଆରୁ ବରି ବେସାର ଆର୍ କାଣା, ଦାଏଲ୍ ଆର୍ କାଣା, ଦହି ଦୁହା ଇଏ ସିଏ। ଗୁଟେ ବି ମୋର୍ ଲାଗି ଅନା ହେଇଥିଲା ମିଠା ଏଇଟା, ଆରୁ ବୁନ୍ଦି ବି। ମାନେ ମୁଇଁ ଗୁଟେ ଫୁଡ୍ ଲଭର୍ ଏ, ଫୁଡ୍ ଲଭର୍। ମୁଇଁ ଖାଦ୍ୟକେ ବହୁତ ପସନ୍ଦ କରସି। ଯଦି ରୁଡ଼ା ଯାଉଥିମି, ନୂଆ ନୂଆ ଜିନିଷ୍ ଦେଖିଲେ ଅଟକି କରି ଖାଇନେମି। ହେନ୍ତା ମୋର୍ ତାର୍ ମାନେ ଗୁଟେ ଖାଦ୍ୟ ଉପରେ ଗୁଟେ ଦୁର୍ବଳତା ଅଛେ। କାର୍ କାର୍ ଖାଦ୍ୟକେ କିଏ ପସନ୍ଦ। ଆଉ ଗୁଟେ କଥା, ଯଦି ବରଗଡ଼ ଟାଉନ୍ ଉପରେ ଯେନ୍ ମାନେ ଦେଖୁଛନ୍ କି ଯେନ୍ ମାନେ ଜାନିଛନ୍ ବି, ମୁଇଁ ଲିଟି ଚୋଖା, ଯେନ୍ଟା କି ବିହାରର ଗୁଟେ ଫେମସ୍ ଖାଦ୍ୟ ଲିଟି ଚୋଖା, ସେ ଲିଟି ଚୋଖା ଖାଇବାର୍ ଲାଗି ଚାହୁଁଛେଁ, ମୁଇଁ ନୁହେଁ ଖାଇପାରେ ଦେଲ୍। ତ ଯେନ୍ ମାନେ ବି ଜାନିଛନ୍, କମେଣ୍ଟ କରୁନ୍, ମୁଇଁ ଯିମି, ସେଥିର୍ ରିଭ୍ୟୁ ଦେମି, ଖାଏମି। ବାକି ଜଣେ କହିଥିଲେ ବରଗଡ଼ରେ ମିଲସି ବୋଲି, ବାକି କେନ୍ ଜାଗାରେ ମୁଇଁ ଆଜ୍ ତକ୍ ନୁହେଁ ପାଇପାରେ। ତ ଯେନ୍ ମାନେ ଜାନିଛନ୍, କମେଣ୍ଟ କରୁନ୍। ଆଜିର ଭ୍ଲଗ୍ସଟା ଇନ ଏଣ୍ଡ କର୍ମା। ଇଟା ଦେଖିପାରୁଥିବେ, କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରି ବତାବେ। ମତେ ତ ବହୁତ ଭଲ୍ ଲାଗଲା। ଆଉ ନୂଆଖାଇ ଲାଗି ବନାମା ଇଟା। ସେଣ୍ଟଟା ବି, ନୂଆ କପଡ଼ାର ସେଣ୍ଟଟା ବହୁତ ଭଲ୍ ଲାଗ୍ସି। ଆଉ ଏତ୍କି ରହୁଛେ, ଯଦି ଭଲ୍ ଲାଗବା ନିଶ୍ଚୟ କମେଣ୍ଟ କରବେ, ସେୟାର କରବେ, ଲାଇକ୍ କରବେ। ଫେର୍ ଗୁଟେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା। ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଳ, ସବୁ ଦର୍ଶକ ମାନଙ୍କର ଜୟ ହୋ।